ଦେଖ, କେତେ ସୁନ୍ଦର ଦିଶୁଛେ ସ୍ମାର୍ଟ ପାର୍କ। ଲୋକମାନେ ଇନେ ଏନ୍ଜୟ କରବା ଲାଗି ଆସିଛନ୍। ଦେଖ, କେତେ ସୁନ୍ଦର ସୁନ୍ଦର ଗୁଲାପ ଗଛ ଅଛେ ଇନେ। ଗୁଲାପ, ଗୁଲାପ। ଇଟା ବି ହ୍ୱାଇଟ୍ କଲର ଗୁଲାପ। ଦେଖ, କେତେ ସୁନ୍ଦର ଫୁଲ୍ ମାନେ ଇନେ ଜଗା ଯାଇଛେ। ବହୁତ ସୁନ୍ଦର ଦେଖା ଯାଉଛେ। ଗଛ ମାନେ ବି, ଶୋ ଗଛ ମାନେ ବି ଅଛେ। ଇଟା ଦେଖ, କେତେ ବଢ଼ିଆ ବଢ଼ିଆ ଫୁଲ୍ ଗଛ। ଏ ଗଛ ମାନେ, ଇଟା ସବୁ ସେଲଫି ନେବା ଲାଗି ସେଲଫି ପଏଣ୍ଟ ବନା ହେଇଛେ ବୋଧେ। ଦେଖ, ଏଟା ସ୍ମାର୍ଟ ପାର୍କରେ ବନିଛେ, କେତେ ସୁନ୍ଦର ସୁନ୍ଦର ମୂର୍ତ୍ତି। ଏଟା ବି ଆମର ଆଦିବାସୀ ମାନକେ ନେଇକିନା ଏଟା ବନିଛେ। ଏଟା ଦେଖ, ଏଟା ଗୋଟେ ଢୋଲ ବଜେଇବାଟା। ଏଟା କାଣା ଦେଖ, ଗିନି ବଜଉଛେ ବୋଧେ। ବହୁତ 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 ସୁନ୍ଦର ହେଇଛେ ସ୍ମାର୍ଟ ପାର୍କ। ଆପଣମାନେ ବି ଥରେ ଏଇନାକେ ବୁଲି ଆସନ୍, ବଢ଼ିଆ ଲାଗ୍ବା। ଦେଖନ୍। ଝୁଲା ମାନେ ବି ଅଛେ, ଛୋଟ ଛୋଟ ଛୁଆ ମାନେ ଖେଲବା ଲାଗି ଝୁଲା ଅଛେ, ସରଲିବାଟା ଅଛେ, ବଢ଼ିଆ ବଢ଼ିଆ ଜିନିଷ୍ ମାନେ ଅଛେ। ଏଣ୍ଟରଟେନମେଣ୍ଟ ଲାଗି ତ ବହୁତ ବଢ଼ିଆ ଏ। ଖାସ୍ କରି ଛୁଆ ମାନଙ୍କର ଲାଗି ଏକା ଇଟା ବନା ଯାଇଛେ। ଇଟା ହଉଛେ ସ୍ମାର୍ଟ ପାର୍କର ନଜାରା।